ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? Welcome to my YouTube channel. ଏଖେନ୍ ଆମର୍ ବାରି ଦିକେ ଯାଉଛୁଁ। ଆଜ୍ ବାଦାମ ଜଗା ହେବା, ହଲ୍ ଜୁତା ହଉଛେ। ଚାଲୁନ୍ ଯିମା ଆମର୍ ବାରି ଦିକେ। ମୋର୍ ପୁତରା ଆଉ ଗୁଟେ ମୋର୍ ଛୋଟ ପୁତରା, ଯାଉଛୁଁ ଆମର୍ ବାରି ଦିକେ। ଚାଲୁନ୍ ଯିମା। କାଁ କାଁ ଗାସୁ ପୁତରା? ଏ ପୁତରା, ନେ ପୁତରା, କାଁ ଗୀତ୍ ଗାସୁ? ଆମର୍ ବାରି ଏଖେନ୍ ଇଟା ପହଞ୍ଚି ଗଲା। ଇଟା ହଉଛେ ଆମର୍ ନୂଆ ଘର୍। ହଲ୍ ଜୁତା ହଉଛେ ଦେଖୁନ୍ ଇଟା, ଇଆଡ଼େ ମୋର୍ ମା ଲଟା ବାଛୁଛନ୍। ଏଖେନ୍ ଫେର୍ ଲଟା ମାନକେ ସବୁ ପକାମୁ, ମାନେ ଜୁତା ହଉଛେ ବେଲେ ଫେର୍ ଲଟା ଗୁରା ଫେର୍ ବାହାରି ଯାଉଛେ। ଫେର୍ ଟିକେ ଟିକେ ଲଟା ମାନକେ ଫେର୍ ପକାମୁ, ପକାସୁଁ ଲଟା ମାନକେ। ମୋର୍ ପୁତରା ମାନର୍ ସାଙ୍ଗେ ପକାମୁ ଏଖେନ୍। ଭିଡିଓକେ ଦେଖୁନ୍ ଫ୍ରେଣ୍ଡସ୍, ଏଣ୍ଡ ତକ୍। ପୁରା ଜୁତି ସାରଲା ବାଦ ଇଟା ଗାର୍ ଦିଆ ହଉଛେ ଇଟା ନଙ୍ଗଲରେ। ଇ ସିଧା ସିଧା ଗାର୍ ଥିକେ ବାଦାମକେ ଜଗା ହେବା, ଦିଆ ହେବା। ମୋର୍ ମା, ମୁଇଁ, ମୋର୍ ମାମି ଲେନ୍କେ ଲେନ୍ ଇଟା ଦଉଛୁଁ ବାଦାମ ବିହନକେ। ବାଦାମକେ ଜଗେଇ ସାରଲା ବାଦ ସାର୍କେ ବୁନୁଛେଁ। ସାର୍ ବି ଟିକେ ଦେଲେ ଭଲ୍ ହେସି, ସେଥିର୍ ଲାଗି ସାର୍ ଦିଆ ହଉଛେ। ବାଦାମ ଜଗେଇ ସାରଲା ବାଦ ଇଟା ପଟା ମରା ହଉଛେ। ସବୁ ଦିକେ ବାଦାମ ଜଗେଇ ସାରଲୁ। ଇଆଡ଼େ ଫେର୍ ଜଗା ହେଇଛେ ବାଦାମ। ଆଉ ଫେର୍ ବହୁତ ଫେର୍ ଖରା ହଉଛେ ପୁରା, ଆଉ ଥକା ଫେର୍ ଲାଗୁଛେ, ବହୁତ ଫେର୍ କାମ କରଲୁ। ଆଉ ଏଖେନ୍ ବ୍ରସ୍ ଫ୍ରସ୍ କରିକରା ଭାତ ଖାଇବାର ଅଛେ। ଆଉ ଏଖେନ୍ ଘରକେ ଯିମୁ। ଏତ୍କିନୁ ଭିଡିଓକେ ଏଣ୍ଡ କରୁଛୁଁ। Thanks, bye bye, next ଭ୍ଲଗ୍ରେ ଦେଖା ହେବା।